ଯେନ୍ମାନେ ଆମର ପ୍ରିଭିୟସ୍ ଭିଡିଓ ଦେଖିଛନ୍, ସେମାନେ ଜାନିଥିବେ ଆଗରୁ ବି ତାର ପ୍ରାଇସ୍ କାଣା ଥିଲା। ଏବେ ଇଟା 6700 ଅଛେ। 6700। ଇଟା 7000, 7500 ଥିଲା, ଏବେ 6700 ଅଛେ। ତ ଆପଣ ଜାନୁନ୍ କେତେ ପ୍ରାଇସ୍ କମି ଗଲାନ ମନସୁନ୍‌ର ଲାଗି। ତ ଜଲଦି ଜଲଦି ଆସୁନ୍ ଆଉ ଇଟା ଆପଣ ନେଇକରି ଯାଉନ୍। ପୁରା A1 quality ପାଇବେ, ପୁରା ଅରିଜିନାଲ ଲୁକ୍‌ରେ ପାଇବେ ଇଟା। ଆଚ୍ଛା। ଦେଖୁନ୍, ଇଟା ଗୁଟେ ସପ୍ତା ଅଛେ, ଗ୍ରୀନ୍ ଆଉ ଲେମନ କଲର, ଗୋଲ୍ଡେନ କଲର ଅଛେ, ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ଏଇ ପାଟଟା। ଇଟା 6500 ପଡ଼ବା। ଦେଖୁନ୍, ଇଟା ଆଁଚଲ ଆସବା। ମେରୁନ୍ କଲରରେ। ମେରୁନ୍ କଲରରେ ଆଁଚଲ ଆସବା, 6500 ପଡ଼ବା ଇଟା। ତ ଜୁହାର, ଜୟ ମା ସମଲେଇ। ତ ଆଜି ଆଇଛୁଁ ଯେନ୍ଟା କି ଆମେ ନିଶିତା ହ୍ୟାଣ୍ଡଲୁମ୍। ଆଜିକା ଆପଣମାନଙ୍କର ଲାଗି ନେଇକରି ଆଇଛୁଁ ଯେନ୍ଟା କି ଆମେ ପାଟର କଲେକ୍ସନ୍। ଆଜି ଦେଖମା ଆମେ ପାଟ କଲେକ୍ସନ୍। ଆଉ କେନ୍ ଅଛୁଁ ତ ଆପଣମାନେ ଜାନି ପାରୁଥିବେ, ଯେନ୍ଟା କି ଆମେ ନିଶିତା ହ୍ୟାଣ୍ଡଲୁମ୍‌ରେ ଅଛୁଁ। ଆଉ ଯେନ୍ଟା କି ଶାଢ଼ୀର ଯେନ୍ଟା କି ମନସୁନ୍ ଲାଗି ଟିକେ କମିଛେ, ଆଉ ସମ୍ବଲପୁରୀ ଡେ ବି ଆସୁଛେ। ସମ୍ବଲପୁରୀ ଡେ ଲାଗି ସ୍ପେଶାଲ ଆଜକା ଦେଖାମା, ଯେନ୍ଟା କି ସମ୍ବଲପୁରୀ ଦିନ। ଆଉ ପାଟ ଶାଢ଼ୀ ପୁରା ବହୁତ ଜବରଦସ୍ତ କଲେକ୍ସନ୍ ନା? ହଁ। ତାର୍ ସାଙ୍ଗେ ଗୁଟେ ଆପଣମାନକୁ ଗିଫ୍ଟ ମିଲବା, ଯେନ୍ଟା କି ଜୁଏଲାରୀ ଅଛେ, ସେଇ ଅଫର୍ ବି ଅଛେ, ହେଲା। ଆଗ ବି ଥିଲା, ଏଛିନି ବି କଣ୍ଟିନ୍ୟୁ ଅଛେ। ତ ଚାଲୁନ୍ ଶାଢ଼ୀ ମାନେ ଦେଖମା। ଜୁହାର, ଜୟ ମା ସମଲେଇ। ଆଉ ଏବେ ଆସୁଛେ ରିସେଣ୍ଟଲି ଅଗଷ୍ଟ 1 ତାରିଖ, ତ ଆମର ସାରା ବହୁତ ସାରା କଲେକ୍ସନ୍ ମାନେ ପାଟର କଲେକ୍ସନ୍ ଆସି ଯାଇଛେ। ତ ରେଟ୍ ମାନେ 1 ତାରିଖ ବି ଆସୁଛେ ଆଉ ନୂଆଖାଇ ବି ଆସୁଛେ। ନୂଆଖାଇ ବି ଆସୁଛେ, ରାକ୍ଷୀ ପୂର୍ଣ୍ଣିମା ବି ଆସୁଛେ, ଗଣେଶ ପୂଜା ବି ଆସୁଛେ। ତ ବହୁତ ସାରା ତ ଫେଷ୍ଟିଭାଲ ଆସିଗଲା। ମାନେ ଅଛେ, ତ ମନସୁନ୍ ଏବେ ଚାଲିଛେ, ତ ମନସୁନ୍ ଲାଗି ପୁରା ପୁରା ପ୍ରାଇସ୍ ମାନେ କମି କମି ଯାଇଛେ। ତ ଚାଲୁନ୍ ଦେଖମା, ବହୁତ ସାରା କଲେକ୍ସନ୍ ପାଟର ଆସି ଯାଇଛେ। ତ ଆମେ ଷ୍ଟାର୍ଟ କର୍ମା। ପାଟର କଲେକ୍ସନ୍ ମାନେ ରଖିଛ ନା? ଆଗରୁ ପୁରା ରଖିଦେଇଛ ନାଇଁ? ହଁ, ପାଟ ମାନେ ଇଟା ତ ଏତ୍କି ସିଲେକ୍ସନ୍‌ରେ ଅଛେ, ବହୁତ ସାରା ପାଟ ମାନେ ଆଉ ବି ନୂଆ ନୂଆ ଆସି ଯାଇଛେ। ଆଚ୍ଛା। ଇନୁ ବି ଲାଗିଛେ, ତାପରେ ଆଉ ବି ଆସବା ପାଟ ମାନେ। ଏତ୍କି ସାରା ପାଟ କଲେକ୍ସନ୍ ପାଟ ଅଛେ, ଫେର୍ ଆଉ ବି ଅଛେ, ବେଗ୍ ବି ଯୁଡ଼େ ବେଗ୍ ଫୁଲ୍ ଅଛେ। ଇଟା ଜଷ୍ଟ ମାନେ ଭିଡିଓ ଲଙ୍ଗ ହେଇଯିବା କହିକିନା ଆମେ କେତେଟା ସିଲେକ୍ସନ୍ ଟ୍ରେଲର ଏଇଟା ନା, ପିକ୍ଚର ବି ବାକି। ଯେନ୍ଟା ଆପଣ ନେବେ 7000 ଉପରକେ, ଯେନ୍ ପାଟ ବି ନେବେ, ଆପଣଙ୍କୁ ଗୁଟେ ଗିଫ୍ଟ ଅଛେ ଆପଣଙ୍କର ଲାଗି, ଯେନ୍ଟା କି ଅଗଷ୍ଟ 1 ତାରିଖ ନୂଆଖାଇ ଲାଗି। ତାପରେ ଏଇଟା ପୁରା ମାନେ ଆପଣଙ୍କୁ ନୂଆଖାଇ ତକ୍ ମିଲବା ଏଇଟା। ନୂଆଖାଇ ତକ୍ ଗିଫ୍ଟ ହେମ୍ପର ଦେବେ। ନୂଆଖାଇ ତକ୍ ଗିଫ୍ଟ ହେମ୍ପର ଅଛେ। ଗିଫ୍ଟ ହେମ୍ପରଟା କାଣା ଯେ ବି କହିଦିଅ। ଜୁଏଲାରୀ ଅଛେ, ଦେଖୁନ୍। ଜୁଏଲାରୀ ମାନେ ନା? ହଁ। ତ ଏଇଟା ସମ୍ବଲପୁରୀ ଜୁଏଲାରୀ ଦେଖୁନ୍। ଆଚ୍ଛା, ତ ମୁଇଁ ଟିକେ ଜୁମ୍ ହଉଛେ, ଜୁଏଲାରୀ ଦେଖି ପାରୁଥିବେ, ଏଇଟା ଜୁଏଲାରୀ। ନାଇଁ, ମାର୍କେଟ ନାଇଁ ପଡ଼େ, ରଖିଦଉନ୍, କିଛି ନି। ତ ଜୁଏଲାରୀ ଲାଷ୍ଟରେ ଦେଖେଇଦମା, କିଛି କଥା ନାଇଁ। ତ ଦେଖମା ଆମେ ଶାଢ଼ୀ ମାନେ ଦେଖମା। 7000 ଉପରକେ ଆପଣଙ୍କୁ ତ ଜୁଏଲାରୀ ମିଲିଯିବା। ତାପରେ ଦେଖମା ଆମେ। ପୁରା ସେଟ୍ ମିଲବା ନା କି ଇୟରିଂଟେ ମିଲବା ଖାଲି? ଯେନ୍ଥିରେ ଯେନ୍ଟା ଦେବାର କଥା। ଆଚ୍ଛା, ଯେନ୍ଥିରେ ଯେନ୍ଟା ଅଛେ ସେଟା ଦେମା। ଠିକ୍ ଅଛେ। ତ ଲେକିନ୍ ସମ୍ବଲପୁରୀ ଜୁଏଲାରୀ ଦିଆହେବା। ଆଉ କାଣା କି ଭିଡିଓକେ ସ୍କିପ୍ ନାଇଁ କରବେ, ଆପଣ କଣ୍ଟିନ୍ୟୁ କରବେ, ତ ଆପଣ ସବୁଥିର ପ୍ରାଇସ୍ ମାନେ ଜାନି ପାରବେ, କେତେ କେତେ ପ୍ରାଇସ୍ କମି ଯାଇଛେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଭିଡିଓକେ। ଠିକ୍ ଅଛେ। ତ ଦେଖୁନ୍। ତ ଆପଣମାନେ ତ ଜାନିଛନ୍ କି ନିଶିତା ହ୍ୟାଣ୍ଡଲୁମ୍‌ରେ ତ ଆମର 4000ରୁ ଷ୍ଟାର୍ଟ ହେଇଯାଉଛେ ପାଟ ମାନେ। ତ ଦେଖମା 4000 ନୁ। ଇଟା ଦେଖୁନ୍, ପାଟଲି ପାଟ ଆସିଯିବା, ଯେନ୍ଟା କି 4000 ଆସୁଛେ। ରୟାଲ ବ୍ଲୁରେ ସ୍କାଏ ବ୍ଲୁ କମ୍ବିନେସନରେ ଅଛେ, ଦେଖୁନ୍। ଦେଖୁନ୍, ଚଉଡ଼ା ବର୍ଡରରେ ଅଛେ। ଏଇଟା ଆଞ୍ଚଲ ଆସବା, ଆଉ ଏଇଟା ବ୍ଲାଉଜ ପିସ୍ ଆସବା। ତ ଏଇଟା କେତେରୁ ଷ୍ଟାର୍ଟ ହେଇଯାଉଛେ? ଏଇଟା 4000 ପଡ଼ବା। 4000 ଟଙ୍କା। ଯେନ୍ଟା ବି ନେବେ, ପାଟଲି ପାଟ 4000 ପଡ଼ବା। ଦେଖୁନ୍, ଏଇଟା ପାଟଲି ପ୍ୟାଟର୍ନଟା ଆସବା। 4000ରେ ଆପଣମାନଙ୍କୁ ମିଲିଯିବା। ଦେଖୁନ୍, ଏଇଟା ଗୁଟେ ମେରୁନରେ ରୟାଲ ବ୍ଲୁର ଅଛେ। ଏଇଟା ଗଛ ଡିଜାଇନ ଅଛେ, ମୟୂର ଡିଜାଇନ ଟାଇପର ଅଛେ, ଦେଖୁନ୍। ବଢ଼ିଆ ଲାଗୁଛେ ନା? ହଁ, ଦେଖୁନ୍, ଏଇଟା ଆପଣଙ୍କର ପାଟଲି ପ୍ୟାଟର୍ନଟା ଆସିଯିବା। ଏଇଟା ଆଞ୍ଚଲ ଆସବା, ଏଇଟା ବ୍ଲାଉଜ ପିସ୍ ଆସବା। ବହୁତ ସୁନ୍ଦର ଲାଗୁଛେ। ଜଣେ ଜଣେ, ଗୋଟେ ଗୋଟେ କଷ୍ଟମର ପଚରାସନ୍ କି ପାଟରେ ବ୍ଲାଉଜ ପିସ୍ ଆସବା କେଁ? ସବୁ ପାଟରେ ଆପଣ 4000 ନୁ ନଉନ୍ କି 2000 ନୁ ବି ଯଦି ପାଟ ମିଲୁଛେ, ଯଦି ପାଟ ପାଉଛନ୍ ବେଲେ ପାଟରେ ଆମର ବ୍ଲାଉଜ ପିସ୍ ଆସବା। ଆଚ୍ଛା। ତ ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନରେ ଅଛେ, ରାମା ଗ୍ରୀନ ମେରୁନରେ ଅଛେ, ଦେଖୁନ୍। ଏଇଟା ହଂସ ଡିଜାଇନରେ ଅଛେ, ଦେଖୁନ୍। ଦେଖୁନ୍, ଇନୁ ହଂସ ଡିଜାଇନ ଅଛେ, ନର୍ତ୍ତକୀ ଡିଜାଇନ ଅଛେ। ଦେଖୁନ୍, ଏଇଟା ପାଟଲି ପ୍ୟାଟର୍ନଟା ଆସବା। ଏଇଟା ଆପଣଙ୍କର ଆଞ୍ଚଲ ଆସିଯିବା, ଏଇଟା ବ୍ଲାଉଜ ପିସ୍ ଆସବା। ଏଇଟା କେତେ ପଡ଼ବା? ସବୁ 4000, ଯେନ୍ଟା ପାଟଲି ପାଟ ନେବେ। 4000ର କଲେକ୍ସନ ଦେଖୁନ୍। ଏବେ 4000 କଲେକ୍ସନ ଦେଖା ହଉଛେ। ଦେଖୁନ୍, ଏଇଟା ଗୋଟେ ପର୍ପଲ କଲରରେ ଅଛେ। ଝୁଟି ପ୍ୟାଟର୍ନରେ ହେଇଛେ ଏଇଟା ଦେଖୁନ୍। ଝୁଟି ପ୍ୟାଟର୍ନରେ ନା? ହଁ, ହଁ। ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଏଇଟା ପାଟଲି ପ୍ୟାଟର୍ନଟା ଆସବା, ପର୍ପଲରେ ଗ୍ରୀନ ଅଛେ। ଦେଖୁନ୍, ଏଇଟା ଆଞ୍ଚଲ ଆସବା। ଏଇଟା ବ୍ଲାଉଜ ପିସ୍ ଆସବା। ବହୁତ ସୁନ୍ଦର। ଏଇଟା ଗୁଟେ ଦେଖୁନ୍, ଟେରାକୋଟା କାମରେ ଅଛେ। ଏଇଟା ଡବଲ ସାଇନିଂ କଲର ଅଛେ। ରୟାଲ ବ୍ଲୁ ଆଉ ମେରୁନ୍ ସାଇନିଂ ଆଉଛେ ଦେଖୁନ୍। ଦୁଇଟା କଲର ସାଇନିଂ ଆଉଛେ। ଦୁଇଟା କଲର ସାଇନିଂ ଅଛେ। ଦେଖୁନ୍, ଏଇଟା ରୟାଲ ବ୍ଲୁରେ ଆଞ୍ଚଲ ଆସବା, ଆଉ ଏଇଟା ବ୍ଲାଉଜ ପିସ୍ ଆସବା, ଏଇଟା ପାଟଲି ପ୍ୟାଟର୍ନ ଆସବା। ମାନେ ସବୁଥିରେ ବ୍ଲାଉଜ ପିସ୍ ଆସବା। ସବୁଥିରେ ବ୍ଲାଉଜ ପିସ୍ ଆସବା। ତାପରେ ଏଇଟା ତ ଦେଖଲା ଆମେ ପାଟଲି ଶାଢ଼ୀ, ଯେନ୍ଟା କି 4000ରୁ ଷ୍ଟାର୍ଟିଂ ହେଇଯାଉଛେ। ତାପରେ ଦେଖମା ଆମେ ବୁଟି ପାଟ। ବୁଟି ପାଟ। ପ୍ଲେନ୍ ବୁଟି ପାଟ ଯେନ୍ଟା। ଏଇଟା ଆସବା 5200। ଆଚ୍ଛା। ଦେଖୁନ୍। 5000? 5200। 5200 ନା? ହଁ। ଦେଖୁନ୍। ନିଶିତା ହ୍ୟାଣ୍ଡଲୁମ୍ରେ ପୁରା ଆପଣ ଇହାଦେ ମନସୁନ୍ ବି ଚାଲିଛେ, ଆଉ ଯେନ୍ଟା ବି ନେବେ ଆପଣ ପୁରା ଚିପ୍ ପ୍ରାଇସ୍ରେ ପାଇବେ। ଆଚ୍ଛା। ଦେଖୁନ୍, ଇତାର କଲର ମାନେ ବହୁତ ସାରା ଆଭେଲେବଲ୍ ହେଇଯାଇଛେ। ଦେଖୁନ୍, ଏଇଟା ଗୁଟେ କଲର ଅଛେ। ଗ୍ରେ ଟାଇପ୍ର କଲର ନା? ଏଇଟା ଦେଖୁନ୍, ସ୍କାଏ ମେରୁନ୍ ଟାଇପ୍ର କଲର ଅଛେ। ସାଇନିଂ ଆଏସି ନା ପୁରା? ସବୁ ସାଇନିଂ ଆଉଛେ ଦେଖୁନ୍। ଏଇଟା ରାନୀ ପିଙ୍କ ଆଉ ନେଭି ବ୍ଲୁରେ ଅଛେ। ଏଇଟା ୟେଲୋ ମେରୁନ୍ରେ ଅଛେ ଦେଖୁନ୍। ବହୁତ ବଢ଼ିଆ। ଏଇଟା ଗ୍ରେ ବ୍ଲାକ୍ରେ ଅଛେ। ଏତାର ଆଉ ବି କଲର ମାନେ ଆସି ଯାଏସି। ତ ଏଇଟା ଗୁଟେ ଦେଖୁନ୍, ଏଇଟା ଦେଖୁନ୍, ଡବଲ ବୁଟିରେ ଅଛେ, ବଡ଼ ବଡ଼ ବୁଟା ଅଛେ ଦେଖୁନ୍। ଡବଲ ବୁଟି ଆସବା, ଆଉ ବଡ଼ ବଡ଼ ବୁଟିରେ ଅଛେ। ଡବଲ ଅଛେ ନା? ଡବଲ ବୁଟି ଅଛେ। ଦେଖୁନ୍, ଦେଖୁନ୍, ଏତାର ଆଞ୍ଚଲ ଆସିଯିବା ଏଇଟା। ଲାଗୁଛେ। ଏଇଟା ବ୍ଲାଉଜ ପିସ୍ ଆସବା। ବହୁତ ବଢ଼ିଆ। ତାପରେ ଆମେ ଦେଖମା ଆମର ଯେନ୍ଟା ସପ୍ଟାରେ କୋଣାର୍କ ବାନ୍ଧ ଯେନ୍ ଥିସି। ଦେଖୁନ୍, ପେରେ ପେରେ ଡିଜାଇନରେ, ସପ୍ଟା ବାଲା ପେରେ ପେରେ ଡିଜାଇନ। ଏଇଟା ଆସବା 6500। 6500। 6500। ଦେଖୁନ୍, ଏଇଟା ବ୍ଲୁ ବ୍ଲାକ୍ରେ ଅଛେ। ଏଇଟା ଦେଖୁନ୍, କୋଣାର୍କରେ ବାନ୍ଧ ଅଛେ, ଆଉ ବ୍ଲୁ ବ୍ଲାକ୍ରେ ସପ୍ଟା ଅଛେ ଦେଖୁନ୍। ଏଇଟା ଦେଖୁନ୍, ଅରେଞ୍ଜ ଆଉ କଫିରେ ଅଛେ ଦେଖୁନ୍। ଅରେଞ୍ଜ ଅର୍ କଫି ନା? ଅରେଞ୍ଜ କଫିରେ ଅଛେ ଦେଖୁନ୍। ଏଇଟା ବି କୋଣାର୍କ ପ୍ୟାଟର୍ନରେ ଅଛେ। ତାପରେ ଏଇଟା ଦେଖୁନ୍, ସପ୍ଟାଟା ଆପଣଙ୍କର ରାନୀ ଆଉ ବ୍ଲୁ କଲରରେ ଆସବା। ଦେଖୁନ୍, 6500 ପଡ଼ବା ଏଇଟା। 6500। ଏଇଟା ଦେଖୁନ୍, ମେହେନ୍ଦି ମେରୁନରେ ଆସବା। ଦେଖୁନ୍, ଏଟାର ବାନ୍ଧଟା ହାଫ୍ ହାଫ୍ ଟାଇପ୍ର ଅଛେ। ଆଚ୍ଛା। ତ ଦେଖୁନ୍, ଏଟାର ବାନ୍ଧଟା ହାଫ୍ ହାଫ୍ରେ ଅଛେ, ଦେଖୁନ୍। ବଢ଼ିଆ ଲାଗୁଛେ ପୁରା। ଆଉ ଏଇଟା ମେହେନ୍ଦି ଆଉ ମେରୁନରେ ସପ୍ଟା ଆସବା। ଏଇଟା ଗୋଟେ ଦେଖୁନ୍, ଲେମନର ଗ୍ରୀନ କଲରରେ ସପ୍ଟା ଆସବା। ଦେଖୁନ୍, ଲେମନ ଆଉ ଗ୍ରୀନରେ ବ୍ଲାକ୍ କଲରର ଆସିଯିବା। ଏଇଟା ୟେଲୋ ମେରୁନରେ ଆସିଯିବା। ଦେଖୁନ୍, କେତେ ସାରା କଲର କମ୍ବିନେସନ ଆପଣ ପାଇଯିବେ। ଦେଖୁନ୍, କଲର ଅପସନ ମାନେ ବହୁତ ସାରା ଭରି କରି ଅଛି ନି? କଲେକ୍ସନ ଏବେ ମାନେ 1 ତାରିଖ ଲାଗି ଆମର କଲେକ୍ସନ ବହୁତ ସାରା ଭରା ବି ହେଇଛେ। ଆପଣ ଜଲଦି ଜଲଦି ଦୁକାନକେ ଭିଜିଟ କରୁନ୍ ଯେ ସବୁ କଲେକ୍ସନ ପାଇ ପାରବେ। ଆଉ ଆଫୋର୍ଡେବଲ ପ୍ରାଇସ୍। ଆଉ ଆଫୋର୍ଡେବଲ ପ୍ରାଇସରେ ପାଇ ପାରବେ। ସିଜନ ଟିକେ ବଢ଼ଲା ବେଲେ ଆପଣଙ୍କର ପ୍ରାଇସ୍ ବି ବଢ଼ିଯିବା। ଆଚ୍ଛା। ଏବେ ପୁରା ମନସୁନ ସିଜନ ଅଛେ, ଆପଣ ଏଇଟା ପୁରା ଚିପ୍ ପ୍ରାଇସରେ, କମ୍ ପ୍ରାଇସରେ ପାଇବେ। ଆଚ୍ଛା। ଆଉ ତାର ସାଙ୍ଗେ ଗିଫ୍ଟ ବି ପାଇବେ ଆପଣ। ଆଚ୍ଛା। ତ ମୁଇଁ ଆଡ୍ରେସଟା ଜଣେଇଦେମି ଯେ ଆପଣ ଯେତେବେଲେ ଭିଜିଟ କରୁଛନ୍ ଦୁକାନକେ, ତ ଆପଣ ରେଲୱେ ଷ୍ଟେସନ ଆଡ଼ୁ ଯଦି ଆସବେ, ତ ରେଲୱେ ଷ୍ଟେସନ ଆଡ଼ୁ ଆପଣ ବ୍ରିଜ ତଲୁ ଆସବେ, ଯେନ୍ଟା କି ଲେଫ୍ଟ ସାଇଡ୍ ରାସ୍ତାରେ। ତ ବ୍ରିଜ ତଲୁ ଆସଲେ ଆପଣ ଲେଫ୍ଟ ସାଇଡ୍ ରାସ୍ତାରେ ଆସବେ, ସେନୁ ଗୁଟେ ଟର୍ନିଂ ପଏଣ୍ଟ ପଡ଼ବା, ସେ ଟର୍ନିଂ ପଏଣ୍ଟନୁ ଆପଣ ଲେଫ୍ଟ ଧରବେ ବେଲେ ସିଧା ଆଗକେ ଆସବେ ବେଲେ ଆମର ଗଲି ବାଟେ ବାଟେ ବୋର୍ଡ ଲାଗିଛେ। ଆଚ୍ଛା, ସେଣ୍ଟ୍ରାଲ ବ୍ୟାଙ୍କ ଗଲି। ହଁ, ଅଗ୍ରସେନ ଭବନ ପଡ଼ବା, ତାର ଆଗକେ ଟିକେ ସେଣ୍ଟ୍ରାଲ ବ୍ୟାଙ୍କ ଗଲି ଅଛେ। ସେ ସେଣ୍ଟ୍ରାଲ ବ୍ୟାଙ୍କ ଗଲି ଭିତରେ ନିଶିତା ହ୍ୟାଣ୍ଡଲୁମ୍ ସପ୍ଟା ଅଛେ, ତ ଆପଣ ଭିଜିଟ କରି ପାରବେ। ଆଉ ଯେନ୍ ମାନେ ଜାଣି ନାଇଁ ପାରବାର, ତ ଆମକୁ କଲ୍ କରିଦେବେ, ତିନିଟା ନମ୍ବର ଶୋ କରୁଛେ, ସେ ତିନି ନମ୍ବରରେ ଶୋ କରିଦେଲେ ଆମେ ଆପଣଙ୍କୁ ଆଡ୍ରେସଟା ବତେଇଦେମୁ। ଠିକ୍ ଅଛେ। ଏଇଟା ଗୋଟେ ଦେଖୁନ୍, ସପ୍ଟା ପ୍ୟାଟର୍ନରେ ଅଛେ। ଏଇଟା ଦେଖୁନ୍, ଗୋଟେ ବ୍ଲୁ କଲର ବଡ଼ ସପ୍ଟାରେ ଅଛେ। ଆଉ ଏଇଟା ଗୋଟେ ଦେଖୁନ୍, ବ୍ଲୁ କଲର ସାନ ସପ୍ଟାରେ ଅଛେ। ଦେଖୁନ୍। ଏଇଟା ଟିକେ ବଡ଼ ଅଛେ ଏଇଟା। ତାପରେ ଏଇଟା ବି ଦେଖୁନ୍, ଏଇଟା ବି ଆମର ସପରେ ଆପଣ ପାଇଥିବେ 7000, 7500, ଏଇଟା ବି 6500 ହେଇଗଲାନ। ଆଚ୍ଛା, ବହୁତ ସୁନ୍ଦର। ଦେଖୁନ୍। ବହୁତ ବଢ଼ିଆ କଲେକ୍ସନ ମାନେ। ସାଇନିଂ କଲେକ୍ସନରେ ଅଛେ ଏଇଟା ଦେଖୁନ୍। ଏ ଦେଖୁନ୍, ଏଇଟା ଆଞ୍ଚଲ ଆସବା। ବ୍ଲୁ କଲରରେ। ବ୍ଲାଉଜ ପିସ୍ ସବୁଥିରେ ଆପଣ ପାଇଯିବେ। ଯେନ୍ ପାଟ ବି ନେବେ, ଆପଣ ବ୍ଲାଉଜ ପିସ୍ ପାଇଯିବେ। ଆଚ୍ଛା। ତାପରେ ଦେଖମା, ଏଟା ଟିକେ ହାଇ ରେଞ୍ଜରେ ଦେଖମା। ହାଇ ରେଞ୍ଜରେ ନା? ହଁ। ତ ଆପଣମାନେ କାଁ କରବେ, ଗୁଟେ ଗୁଟେ ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରୁନ୍, ଆଉ ଭିଡ଼ିଓ ଟିକେ ସେୟାର କରିଦେବେ। ସେୟାର କରିବେ ବେଲେ ଆପଣଙ୍କର ଫ୍ୟାମିଲି ମେମ୍ବରରେ ସେୟାର କରିଦଉନ୍। ଦେଖୁନ୍, ଏଟା ଗୁଟେ ଚଉଡ଼ା ବର୍ଡରରେ ଆସିଗଲା, 8700 ପଡ଼ବା ଏଟା ଦେଖୁନ୍। ତଲେ ହାତୀ ଡିଜାଇନ ଅଛେ। ହାତୀ ଡିଜାଇନ ଅଛେ, ମଝିରେ ଗଛ ଡିଜାଇନ ଅଛେ ଦେଖୁନ୍। ଟେରାକୋଟା ଡିଜାଇନର ଟିକେ ଲାଇନିଂ ଟାଇପର ପଡ଼ିଛେ। ଦେଖୁନ୍, ଏଟା ଆଞ୍ଚଲ ଆସବା। ଯେନ୍ଟା ବି ପସନ୍ଦ ଲାଗୁଛେ, ଆପଣ ସ୍କ୍ରିନଶଟ, ଦେଖିଦିଅନ୍ତୁ ଆଞ୍ଚଲଟା। ଯେନ୍ଟା ବି ପସନ୍ଦ ଲାଗୁଛେ, ଆପଣ ସ୍କ୍ରିନଶଟ ମାରୁନ୍, ଆଉ ଯେନ୍ ତିନିଟା ନମ୍ବର ଶୋ କରୁଛେ, ସେ ତିନି ନମ୍ବରରେ ପଠଉନ୍। ଦେଖୁନ୍। ବହୁତ ସୁନ୍ଦର। ଅନଲାଇନ, ଅଫଲାଇନ ସବୁ ଆଭେଲେବଲ୍ ପାଇଯିବେ ଆପଣ। ଅଲ୍ ଇଣ୍ଡିଆ ଡେଲିଭରି ବି ମିଲିଯିବା। ତାପରେ ଇଟା ଦେଖୁନ୍, ଇଟା ବି 8500, 8600 ଥିଲା, ଏବେ 8300ରେ ମିଲୁଛେ ଇଟା ଦେଖୁନ୍। ଆଚ୍ଛା। 8300 ପଡ଼ବା ଇଟା। ରାନୀ କଲରରେ ଗ୍ରୀନ କଲର କମ୍ବିନେସନରେ ଅଛେ ଦେଖୁନ୍। ଇଟା ଆଞ୍ଚଲ ଆସବା, ଇଟା ବ୍ଲାଉଜ ପିସ୍ ଆସବା। ରାନୀ କଲରରେ ଗ୍ରୀନ କଲର କମ୍ବିନେସନ। ବଢ଼ିଆ ଲାଗୁଛେ। ତାପରେ ଏଇଟା ଦେଖୁନ୍, ଏଇଟା ଗୁଟେ ସାଇନିଂ କଲର, ଯେନ୍ଟା କି ନିଶିତା ହ୍ୟାଣ୍ଡଲୁମ୍ରେ ପୁରା ଡିମାଣ୍ଡିଂ କଲେକ୍ସନ। ଆଚ୍ଛା। ଇ ପାଟଟା କେତେ ପଡ଼ସି? ଏଇଟା ବି ସେଇ 8300 ପଡୁଛେ। ଆଚ୍ଛା। 8500, 8700 ଥିଲା, ବହୁତ ଜୋର ସାଇନିଂ ହଉଛେ ନା? ଏବେ 8300 ଅଛେ। ଗ୍ଲେଜ୍ କେନ୍ତା ଆସୁଛେ ଦେଖୁନ୍। ଏଇଟା ଆଞ୍ଚଲ ଆସବା, ଏଇଟା ବ୍ଲାଉଜ ପିସ୍ ଆସବା। ବହୁତ ସୁନ୍ଦର। ତାପରେ ଏଇଟା ଦେଖୁନ୍, ମେହେନ୍ଦିରେ ମେରୁନ୍ କଲରର ଅଛେ ଦେଖୁନ୍। ଆଚ୍ଛା। ଦେଖୁନ୍। ଟେରାକୋଟା ଡିଜାଇନରେ ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଦେଖିପାରୁଥିବେ। ତାପରେ ଏଇଟା ହାତୀ କଲେକ୍ସନ ଫେର୍ ଥରେ ଆଭେଲେବଲ୍ ହେଇଯାଇଛେ। ଦେଖୁନ୍, ଏଇଟା 9500, 10,000ରେ ଏଇଟା ବିକା ହେଇଛେ, ଏବେ 9000 ହେଇଗଲାନ ଦେଖୁନ୍। ଆଚ୍ଛା, ଫ୍ଲାଟ୍ 1500। ଏଇଟା ହାତୀ ସବାରି ଅଛେ ଦେଖୁନ୍। ହାତୀ ମାନେ ତଲେ ଅଛନ୍, ଟେରାକୋଟା ଚକ୍ର, ଟେରାକୋଟା ମାଛରେ ଅଛେ ଦେଖୁନ୍। ଏଇଟା ଆଞ୍ଚଲ ଆସବା। ଇତାର ବି ଡିମାଣ୍ଡ ବହୁତ ଅଛେ। ଦେଖୁନ୍, କଫି କଲରରେ ଆସବା ଏଇଟା। ତାପରେ ଏଇଟା ବି ଗୁଟେ ଦେଖୁନ୍, ସାଇନିଂ କଲେକ୍ସନ ଆସବା। ଏଇଟା ବି 8700 ପଡ଼ବା। 8700 ନା? 8700 ପଡ଼ବା। ଦେଖୁନ୍। ବହୁତ ବଢ଼ିଆ। ଏଇଟା ଆଞ୍ଚଲ ଆସିଯିବା। ଏଇଟା ବ୍ଲାଉଜ ପିସ୍ ଆସବା ଦେଖୁନ୍। ତାପରେ ଏଇଟା ଗୁଟେ ଦେଖୁନ୍, ବ୍ଲୁ କଲରରେ ଧଡ଼ି ସପ୍ଟା ଆସବା, 9500 ପଡ଼ବା। ଏଥିରେ ଧଡ଼ି ସପ୍ଟା? ଧଡ଼ି ସପ୍ଟା 9500। ସବୁଥରର ପ୍ରାଇସ୍ ମାନେ କମି କମି ଯାଇଛେ। ଜଲଦି ଜଲଦି ଆସୁନ୍, 1 ତାରିଖ ଲାଗି ଘିନି ନଉନ୍ ଜଲଦି ଜଲଦି, ନୂଆଖାଇ ଲାଗି ଜଲଦି ଜଲଦି ଘିନି ନଉନ୍, ନାହେଲେ ଇତାର ପ୍ରାଇସ୍ ମାନେ ଫେର୍ ସବୁ ବଢ଼ି ବଢ଼ି ଯିବା। ରେଟ୍ ତ ବଢ଼ବା ନା ଯେନ୍ତା ହେଲେ ବି। ମନସୁନ୍ ଲାଗି ଟିକେ କମି ଯାଇଛେ। ମନସୁନ୍ ଲାଗି ଟିକେ କମିଛେ, ମନସୁନ୍ ସରଲେ ଫେର୍ ପ୍ରାଇସ୍ ମାନେ ବଢ଼ି ବଢ଼ି ଯିବା। ଦେଖୁନ୍, ଏଇଟା ଗୁଟେ ମେହେନ୍ଦି କଲରରେ ଅଛେ ଦେଖୁନ୍, ଚଢ଼େଇ ମାନଙ୍କର ଚଢ଼େଇ ଡିଜାଇନ ଅଛେ, ଗଛ ଡିଜାଇନ ଅଛେ ଦେଖୁନ୍, ଛୋଟ ଛୋଟ ଚଢ଼େଇ ମାନେ ଅଛନ୍। 9000 ପଡ଼ବା ଏଇଟା ଦେଖୁନ୍। 9000 ନା? ଏଇଟା ଆଞ୍ଚଲ ଦେଖୁନ୍, ଏଇଟା ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ବି ରହୁଛେ। ଆଉ ଗୁଟେ ହାଇ ରେଞ୍ଜକେ ଯିମା। ଏଇଟା ଗୁଟେ ଦେଖୁନ୍, ଏଇଟା 11,400 ପଡୁଛେ। ଦେଖୁନ୍, 11,400। ବହୁତ ବଢ଼ିଆ। ଦେଖୁନ୍, ଏଇଟା ଆଞ୍ଚଲ ଆସବା, ଏଇଟା ବ୍ଲାଉଜ ପିସ୍ ଆସବା। ବହୁତ ସୁନ୍ଦର କଲେକ୍ସନ। ତ ଆପଣମାନେ ଅନଲାଇନ୍ ଅର୍ଡ଼ର ବି କରିପାରବେ, ଅଫଲାଇନ୍ ବି ଆସିକିନା ନେଇପାରବେ। ଆଉ ବହୁତ ସୁନ୍ଦର କଲେକ୍ସନ ମାନେ ଦେଖିପାରୁଥିବେ ଆପଣ। ଏଇଟା ଦେଖୁନ୍, ଏଇଟା ଅରିଜିନାଲରେ ଆସବା, ଯେନ୍ଟା କି 14,000 ପଡୁଛେ। ଏଇଟା ଦେଖୁନ୍। ଅରେଞ୍ଜରେ। ଅରେଞ୍ଜ କଲର ନା? ଅରେଞ୍ଜରେ କଫି ଅଛେ ଦେଖୁନ୍। ଏଇଟା ନର୍ତ୍ତକୀ ଅଛନ୍। ଆଉ ଚକ୍ର। ନର୍ତ୍ତକୀ, ଚକ୍ର, ଘୋଡ଼ା ମାନେ ବି ଅଛନ୍ ଦେଖୁନ୍। ଆଉ ଏଇଟା ଆଞ୍ଚଲ ଆସିଯିବା ଦେଖୁନ୍, ଆଞ୍ଚଲ କେତେ ବଢ଼ିଆ ହେଇଛେ କଫି କଲରରେ। କଫି ହେ? କଫି, କଫି ହେ ଦେଖୁନ୍। କଫି କଲର ନା, ବହୁତ ସୁନ୍ଦର। ଏଇଟା ବ୍ଲାଉଜ ପିସ୍ ଆସବା। ବହୁତ ବଢ଼ିଆ ଲାଗୁଛେ। ଏ ଶାଢ଼ୀଟା ପିନ୍ଧଲେ ଆଉ ସୁନ୍ଦର ଲାଗବା। ପିନ୍ଧଲେ ଆଉ ସୁନ୍ଦର ଲାଗବା ଦେଖୁନ୍। ବଢ଼ିଆ ଲାଗୁଛେ। ଶାଢ଼ୀ ପିନ୍ଧଲେ ବହୁତ ସୁନ୍ଦର ଲାଗବା। ତ ଗୁଟେ ଗୁଟେ ଲାଇକ୍ କରିଦେବେ। ଏଇଟା ବି ଦେଖୁନ୍, ସ୍କାଏ କଲରରେ ଗୁଟେ ଆସବା, ଏଇଟା ବ୍ଲାଉଜ ପିସ୍ ଡିଜାଇନରେ ଆସବା, ଧଡ଼ି ସପ୍ଟା ଆସବା, 17,500 ପଡ଼ବା ଏଇଟା। ଆଚ୍ଛା, ଦେଖିପାରୁଥିବେ। ଏଇଟା ଦେଖୁନ୍, 17,500 ପଡ଼ବା। 17,500। 500। ଦେଖୁନ୍, ଏଇଟା ଆଞ୍ଚଲ ଆସିଯିବା। ପିଓର କି ମିକ୍ସ? ପିଓର, ପିଓର। ପିଓର ପାଟ ନା? ଏଇଟା ଦେଖୁନ୍, ବ୍ଲାଉଜ ପିସ୍ ଡିଜାଇନ ଆସବା, ବ୍ଲାଉଜ ପିସ୍ ଏବେ ଆପଣ ସବଟା ପାଇବେ, ଦେଖୁନ୍। ବ୍ଲାଉଜ ୱାର୍କ ଅଛେ, ଦେଖିପାରୁଥିବେ। 17,500ରେ ଇଟା ଆପଣମାନେ 17,500ରେ ଧଡ଼ି ସବଟା ପାଇବେ, ପ୍ଲସ୍ ବ୍ଲାଉଜ ପିସ୍ ୱାର୍କ ବି ପାଇବେ। ଏଇଟା ଗୋଟେ ଦେଖୁନ୍, 20,500ରେ। ଉପରେ ବି ଆପଣ ସବଟା ବର୍ଡର ପାଇବେ, ତଲେ ବି ସବଟା ବର୍ଡର ପାଇବେ, ପ୍ଲସ୍ ଡବଲ ବର୍ଡର ଅଛେ, ଦେଖୁନ୍। ବହୁତ ସୁନ୍ଦର। ଦେଖୁନ୍, ଲାଇଟ୍ କଲର ବେବି ପିଙ୍କ ଟାଇପର ଅଛେ। ଏଇଟା ଦେଖୁନ୍, ଆପଣଙ୍କର ଆଁଚଲ ଆସିଯିବା। ଏଇଟା ବ୍ଲାଉଜ ପିସ୍ ଆସବା, ଏଇଟା ହାଫ୍ ଟିସୁ ଆସବା। ହାଫ୍ ଟିସୁ ନା? ହାଫ୍ ଟିସୁ ଆସବା। ଆଚ୍ଛା। ଏଇଟା 20,500। 20,500 ଆସବା ଏଇଟା। 500 ପଡ଼ବା, ବହୁତ ସୁନ୍ଦର ଲାଗୁଛେ। ତାପରେ ଏଇଟା ଗୋଟେ ଦେଖୁନ୍, କଫି କଲରରେ ଆସବା, ହାତୀ ପ୍ୟାଟର୍ନରେ। ଏଇଟା 18,000 ଆସବା, ଏଇଟା ବି ହାଫ୍ ଟିସୁ ଆସବା। ଆଚ୍ଛା। ଦେଖୁନ୍, ହାତୀ ସବାରି ଟାଇପର ଆସବା, ଆଉ ଚକ୍ର ଟେରାକୋଟା ଆସବା। ଦେଖୁନ୍, ଏଇଟା ଆପଣ ଆଁଚଲ ପାଇଯିବେ, ଏଇଟା ବ୍ଲାଉଜ ପିସ୍ ପାଇଯିବେ। ଆଁଚଲ ଦେଖୁନ୍, କେତେ ବଡ଼ ଆଁଚଲ ଅଛେ। ଆଉ ଇ ଶାଢ଼ୀରେ ଗ୍ୟାରେଣ୍ଟି ବି ରହିସି ନା ପୁରା? ଶାଢ଼ୀ ଗ୍ୟାରେଣ୍ଟି, ଆପଣ ପିଓର ପାଟର ମେଣ୍ଟେନାନ୍ସ ଖାଲି ଦରକାର, ମେଣ୍ଟେନାନ୍ସ କରବେ ବେଲେ ଆପଣ ଯେତେ ବରଷ ପିନ୍ଧି କହିବେ ପିନ୍ଧି ପାରବେ। ଆଚ୍ଛା, ଆଚ୍ଛା। ପାଟକେ ଟିକେ ଖାଲି ମେଣ୍ଟେନାନ୍ସ ଦରକାର। ବାକି ଆପଣ ଯେତେ ବରଷ ତକ୍ ୟୁଜ୍ କରବେ, ଏଇଟା ଏନ୍ତେ ହିଁ ଥିବା। ଆଚ୍ଛା। ତାପରେ ଏଇଟା ଗୋଟେ ଦେଖୁନ୍, ଇଟା ତ ଆପଣ ଲାଲ କଲର, ପିଙ୍କ କଲର ଦେଖିଥିବେ, ବ୍ଲୁ କଲର ଦେଖିଥିବେ। ଏଇଟା ଦେଖୁନ୍, ଏଇଟା ଗ୍ରୀନ କଲର ଆସିଯାଇଛେ। ରେଡ୍ ସାଙ୍ଗେ ଗ୍ରୀନ। ରେଡ୍ ସାଙ୍ଗେ ଗ୍ରୀନ ଆସିଯାଇଛେ, ଦେଖୁନ୍। ମାତ୍ର 20,000। ଷ୍ଟାର ସବଟା ଆସବା, ବଡି ସାରା ଷ୍ଟାର ସବଟା ଆସବା, ଦେଖୁନ୍। ଏଇଟା ଆଁଚଲ ଆସିଯିବା, ଦେଖୁନ୍। ବହୁତ ସୁନ୍ଦର ଲାଗୁଛେ। ଏଇଟା ବ୍ଲାଉଜ ପିସ୍ ଡିଜାଇନ ଆସବା, ବ୍ଲାଉଜ ପିସ୍ ଡିଜାଇନରେ ବି ଛୋଟ ଛୋଟ ସବଟା ମାନେ ଅଛେ, ଦେଖୁନ୍। ମାତ୍ର 20,000 ଟଙ୍କା ପଡ଼ବା ଏଇଟା। ଆଚ୍ଛା, ହାଫ୍ ଟିସୁ ନା ଏଇଟା? ହାଫ୍ ଟିସୁରେ ଅଛେ। ନାଇଁ, ନାଇଁ, ଏଇଟା ଅରିଜିନାଲ ଅଛେ। ଅରିଜିନାଲ ହେ ନା? ହଁ। ଆଚ୍ଛା। ତାପରେ ଏଇଟା ବି ଦେଖୁନ୍, ଏଇଟା ବି 20,000ରେ ଆସବା। ଏନିମଲ୍ସ ପ୍ୟାଟର୍ନ ଟାଇପର ଅଛେ, ଦେଖୁନ୍। ଓଟ ଅଛନ୍, ହାତୀ ମାନେ ଅଛନ୍, ଇନୁ ହରିଣ ମାନେ ଅଛନ୍, ଚଢ଼େଇ ମାନେ ଅଛନ୍। ଦେଖୁନ୍। Animal pattern. Rama ଗ୍ରୀନରେ ପିଙ୍କ କଲର କମ୍ବିନେସନରେ ଅଛେ, ଦେଖୁନ୍। ବଢ଼ିଆ ଲାଗୁଛେ। ହାଫ୍ ଟିସୁରେ ଆସବା, ପ୍ଲସ୍ ବ୍ଲାଉଜ ପିସ୍ ୱାର୍କ ଆସବା। ଦେଖୁନ୍, ବ୍ଲାଉଜ ପିସ୍ ୱାର୍କରେ ଟେରାକୋଟା ପ୍ୟାଟର୍ନରେ ଅଛେ, ଦେଖୁନ୍। ବହୁତ ସୁନ୍ଦର। ଜଲଦି ଜଲଦି ସପ୍‌କେ ଭିଜିଟ କରୁନ୍ ଯେ ଆପଣ ଇ ସବୁ କଲେକ୍ସନ ମାନେ ପାଇ ପାରବେ। ତାପରେ ଦେଖୁନ୍, ଏଇଟା ଗୋଟେ ବେବି ପିଙ୍କରେ ସ୍କାଏ କଲରର ହାଫ୍ ଟିସୁ ଆସିଗଲା। ଆଚ୍ଛା। ଏଇଟା 21,000 ପଡ଼ବା, ଦେଖୁନ୍। 21,000 ନା? ହଁ, ଏଇଟା ସେ ସିଂହ କୋଣାର୍କ ଚକ୍ର ବାଲା। ଦେଖୁନ୍, ଏଇଟା ଆପଣଙ୍କର ଆଁଚଲ ଆସିଯିବା। ଆଁଚଲଟା ତ ବହୁତ ସୁନ୍ଦର ଲାଗୁଛେ। ଆଉ ଏଇଟା ବ୍ଲାଉଜ ପିସ୍ ଡିଜାଇନ ଆସବା। ଗୋଟେ ଦେଖୁନ୍, ଏଇଟା ସବୁଠୁ ବେଷ୍ଟ କଲେକ୍ସନ ଆସିଯାଇଛେ, ଯେନ୍ଟା କି ଆପଣ ଥମ୍ବନେଲରେ ବି ଦେଖି ପାରିଥିବେ। ଏଇଟା ଦେଖୁନ୍, 18,500। 18,500। ବଡି ସାରା ଆପଣ ଏନ୍ତା ସବଟା ପାଇବେ, 18,500ରେ ପାଇବେ ଏଇଟା। ଆଚ୍ଛା। ଦେଖୁନ୍। ଦେଖୁନ୍, ଇତାର ଆଁଚଲ ବି ଅଲଗା ଅଛେ। ଦେଖୁନ୍, ଆଁଚଲରେ ବି ଆପଣ ସବଟା ପାଇବେ ପୁରା। ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଏଇଟା ପିନ୍ଧବେ ବେଲେ ବି ବହୁତ ସୁନ୍ଦର ଲାଗବା, ଦେଖୁନ୍। ଏଇଟା ପିନ୍ଧବେ ବେଲେ ବି ବହୁତ ସୁନ୍ଦର ଲାଗବା। ବଢ଼ିଆ ଲାଗବା, ବଢ଼ିଆ। ତାପରେ ଆପଣମାନେ ତ ଜାନି ପାରିଥିବେ କି ଆମର ନିଶିତା ହ୍ୟାଣ୍ଡଲୁମ୍‌ରେ ବହୁତ ସାରା କଲେକ୍ସନ ରହିସି, ଯେନ୍ଟା କି ଆମର ସମ୍ବଲପୁରୀ ଶାଢ଼ୀ 500ରୁ ଷ୍ଟାର୍ଟିଂ ନେଇକିନା 15,000 ତକ୍ ଆପଣ ପାଇଯିବେ ସମ୍ବଲପୁରୀ ଶାଢ଼ୀ ମାନେ। ତାପରେ ଦେଖୁନ୍, ପାଟ ମାନେ ବି ଦେଖଲେ ଯେତେ ଆମର ସିଲେକ୍ସନ ଥିଲା। ତାପରେ ଏଇଟା ମାନେ ସବୁ ରେକ୍‌ରେ ଭରା ହେଇଛେ। ତାପରେ ଦେଖୁନ୍, ଥାନ ମାନେ ଆପଣ 200ରୁ ପାଇଯିବେ। ଆଚ୍ଛା। 200ରୁ 2000 ତକ୍ ପାଇଯିବେ। ଆଉ ପ୍ଲେନ୍ ଥାନ ଆପଣ ଯେନ୍ଟା ବି ନେବେ, 130 ଟଙ୍କା ମିଟର ପଡ଼ବା। ଆଚ୍ଛା। ଏଟା ମାନେ ଦେଖୁନ୍, ଡ୍ରେସ୍ ପିସ୍ ମାନେ ବି ପୁରା, ଏବେ ଡ୍ରେସ୍ ପିସ୍ ମାନେ ବି 1 ତାରିଖ ଲାଗି, ମାନେ ଅଗଷ୍ଟ 1 ଲାଗି ପୁରା ଡ୍ରେସ୍ ପିସ୍ ବି ଫୁଲ୍ ହେଇଗଲାନ। ଆପଣ ଯଦି ତାର ଫଟୋ ଦେଖବାର ଚାହୁଁଛନ୍, ପୁରା ଅପଡେଟ୍ ପାଇବାର ଚାହୁଁଛନ୍ ବେଲେ ନିଶିତା ହ୍ୟାଣ୍ଡଲୁମ୍ ଗ୍ରୁପରେ ଆଡ୍ ହେଇଯିବେ, ଆପଣ ସବୁ ଜିନିଷର ଅପଡେଟ୍ ପାଇଯିବେ। ଆଚ୍ଛା। ଆଉ ଯେନ୍ଟା ବି ଯଦି ଚାହୁଁଛନ୍ ଆପଣ ନିଶିତା ହ୍ୟାଣ୍ଡଲୁମ୍ ଗ୍ରୁପରେ ଆଡ୍ ହେବାର ଲାଗି, ତ ସେମାନେ ଯେନ୍ ତିନିଟା ନମ୍ବର ଶୋ କରୁଛେ, ସେନୁ ମେସେଜ କଲେ ଆପଣ ଗ୍ରୁପରେ ଆଡ୍ ହେଇପାରବେ। ଆଚ୍ଛା। ତାପରେ ଦେଖୁନ୍, କମ୍ ଦାମର ବି ଭରି ଗଲାନ। ଦେଖୁନ୍, ଏଇଟା ଦେଖୁନ୍, 1300 ପଡ଼ବା। ଡ୍ରେସ୍ ପିସ୍ ନା ପୁରା? Dress piece. ଏବେ 1 ତାରିଖ ଲାଗି ବହୁତ ସାରା କଲେକ୍ସନ ମାନେ ଭରି ଯାଇଛେ, ଆଉ ପୁରା କମ୍ ଦାମରେ ଅଛେ। ଠିକ୍। ତାପରେ ଦୁପଟ୍ଟା ମାନେ ବି ସବୁଆଡ଼େ ଆଭେଲେବଲ୍ ହେଇଯାଇଛେ। ଦେଖୁନ୍, ସବୁ କଲର, ଯେନ୍ କଲର କହିବେ। ସିଆଡ଼େ ଗାଉନ, କୁର୍ତ୍ତି ମାନେ ବି ଭରି ଯାଇଛେ। ସବୁ କିଛି ଆଭେଲେବଲ୍। ସବୁ କିଛି ନିଶିତା ହ୍ୟାଣ୍ଡଲୁମ୍‌ରେ ଆପଣ ପାଇଯିବେ। ଦେଖୁନ୍, ଏଟା ଯେନ୍ଟା ମୁଇଁ କିଙ୍ଗ ସାଇଜ୍ କହୁଥିଲି, 90 ବାଇ 108 ଆସବା ତାର ସାଇଜଟା। କିଙ୍ଗ ସାଇଜ୍ ଦେଖୁନ୍, ଦୁଇଟା ପିଲୋ କଭର ଆସବା। ଏଟା ଦେଖୁନ୍, ଦୁଇଟା ପିଲୋ କଭର। ହ୍ୟାଣ୍ଡଲୁମ୍ ରହିଛେ ନା, ପିଓର? ପୁରା, ପୁରା। ଯେନ୍ଟା କି ଆମର ଇକତର କୁହାହେସି, 600 ଟଙ୍କା ପଡୁଛେ ଏଇଟା। ଓହୋ। ଦେଖୁନ୍, କେତେ ବଡ଼ ଆସବା ଯେ। ବହୁତ ଲମ୍ବା ଅଛେ। କିଙ୍ଗ ସାଇଜ୍ ନା ଏଟା? କିଙ୍ଗ ସାଇଜ୍ ଆସବା। ଠିକ୍ ଅଛେ। ଏଟା ଆପଣ 5-6 ବରଷ ତକ୍ ଆରାମ ସେ ୟୁଜ୍ କରି ପାରବେ, ଦେଖୁନ୍। କପଡ଼ା ସଫ୍ଟ ରହୁଛେ ନା? କପଡ଼ା ବି ପୁରା ସଫ୍ଟ ରହେବା। ଦେଖୁନ୍, ଆମେ ନିଜେ ଯେନ୍ଟା କି ବିଛଉଛୁଁ ଆମର୍ ସପରେ। ଆଉ ସିଙ୍ଗଲ ବେଡ୍ ବାଲା ଯେନ୍ଟା ଗୁଟେ ପିଲୋ କଭର ଆଇସି, ଏଟା 60 ବାଇ 108 ଆସବା। 60 ବାଇ 108। 60 ବାଇ 108। ଆମେ କହୁଛୁଁ ଏଟା ସିଙ୍ଗଲ କହି କରି, କିନ୍ତୁ ଏଟା ମିଡିୟମ ସାଇଜର ଆଇସି। ଆଚ୍ଛା। ଦେଖୁନ୍, ଏଟା ଗୁଟେ ପିଲୋ କଭର ଆସବା। ଖୁଲି ଦେ ପିଲୋ କଭର କେ। କିଛି ନାଇଁ। ଏଟା ଦେଖୁନ୍। ଆଚ୍ଛା। ସାଇଜ୍ ଦେଖୁନ୍। ଏଟା ବି କିଙ୍ଗ ସାଇଜ୍ ହେ? ନା। ଏଟା ସିଙ୍ଗଲ ବେଡ୍ ହେ? ଏଟା ସିଙ୍ଗଲ ବେଡ୍, ସିଙ୍ଗଲ ବେଡ୍ ହେ, କିନ୍ତୁ ଏଟା 60 ବାଇ 108 ଆସବା, ଦେଖୁନ୍। ଆଚ୍ଛା। କେତେ ବଡ଼ ଅଛେ ଦେଖୁନ୍। ଦେଖି ପାରୁଥିବେ। ବହୁତ ସୁନ୍ଦର। ତ ଜଲଦି ଜଲଦି ଭିଜିଟ କରୁନ୍, ଆଉ ଆମର ଯେନ୍ଟା ଏବେ ଗିଫ୍ଟ ଦିଆ ହଉଛେ, ସେତାର ବି ଜଲଦି ଜଲଦି ଲାଭ ଉଠାଉନ୍। ଜଲଦି ଜଲଦି ଆସୁନ୍ ଯେ ଆପଣ ଇ ସବୁ ପାଟର କଲେକ୍ସନ ବି ପାଇପାରବେ, ଶାଢ଼ୀ ମାନେ ବି କଲେକ୍ସନ ମାନେ ଆସିଯାଇଛେ, ତ ତାର ଅଲଗା ଭିଡିଓ ନେଇକିନା ଆସମା। ତ ଶାଢ଼ୀ ମାନେ ବି ବହୁତ ସାରା କଲେକ୍ସନ ଆସିଯାଇଛେ, ତ ତାର ବି ଆପଣ ଆସିକିନା ସେଟା ନେଇପାରବେ। କଟନ ଶାଢ଼ୀ ମାନେ ନା? ହଁ। ଠିକ୍ ଅଛେ। ତ ଏତ୍କି ଥି ରହେମା? ଠିକ୍। ଠିକ୍।